ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୋର୍ ନ୍ୟୁ ବ୍ଲଗ୍ ଥି ସବକେ ସ୍ୱାଗତ। ତ ଇଟା ଆମେ ଗାଁ ଯାଉଛୁଁ, ଇଟା ବାହାରୁଛୁଁ। ଆଉ ବାବୁ ଦେଖ କେନ୍ତା ଝୁପଟୁଛେ ଯେ ଶୁଇ ଯାଉଛେ। ଓଇ ବାବୁ, ଆ ଦେଖ, ଶୁଇଗଲା। ଆଉ ଇଟା ଆମେ ବାହାରୁଛୁଁ, ଦେଖ, ଇଟା ବ୍ୟାଗ୍ ରେ ସବୁ ଜୁଗରେଇ ଦେଇଛୁଁ ଇଟା। ଆଉ ଶ୍ରେୟାଂଶୀର ବାପା ଗାଡ଼ି ବୋହରଉଛନ୍, ଆଉ ଶ୍ରେୟାଂଶୀ ଆଉ ମା କରି ଭାଗଲେନ, ତାପନେ ମ୍ୟାଜିକ୍ ଥି ଗଲେ, ତାପନେ ଭାଗି ଦେଲେନ। ଆଉ ଇଟା ଆମେ ଏଖେନ୍ ବାହାରୁଛୁଁ ଯିବାର୍ କେ। ଇଟା ଗାଡ଼ିରେ ଚାଲ, ଇଟା ମାନେ ବାନ୍ଧବେ ବ୍ୟାଗ୍ କେ ପର୍ଦି, ଆଉ ଏଖେନ୍ ଯିମା। ଆଉ ଇଟା ଦେଖ, ଷ୍ଟଲ୍ ଧରବି, ଇଟା ଏଖେନ୍ ନଉଛନ୍, ଦେଖ, ବାନ୍ଧି ଦେବେ ଏଖେନ୍। ଗାଡ଼ିଟା ସେଦି ରଖିଦେଇଛନ୍। ଆମର୍ ବଲଦ୍ ବାନ୍ଧସୁଁ ଯେ ହେତି ରଖିଦେଇଛନ୍ ଗାଡ଼ିକେ, ବେଲେ ଇଦି ଆନୁଛନ୍। ଦେଖ, ରଖିଦେଇଛନ୍। ଆଉ ଇ ବେଗ୍ କେନେ ଉଲାବ? ହଁ, ନି ହୁଏ ମଝିଥି। ହେ ଗୋଡ଼ ଧରସନ୍, ଗୋଡ଼ ରଖ୍ସି ଯେ, ହେଟାନେ ବାନ୍ଧି ଦେଲେ ନି ହୁଏ। ହେ ଗୋଡ଼ ରଖ୍ସି ନେ, ହେନେ ବାନ୍ଧମା। ରସି। ଛିଡ଼ି ଯିବା। ହେଲା, ଦେଖ, ବାନ୍ଧି ସାରିଦେଲି। ଆଉ ଏଖେନ୍ ଯିମା, ଆଉ ଘରେ ବେଗ୍ ଗୁରା ଦେଖ ବାନ୍ଧି ସାରିଦେଲେ, ଆଉ ବାବୁ ବି ଶୁଇଗଲା। ଆଉ ଏଖେନ୍ ଘରେ ବି କେହି ନିନ, ସଭେ ତ ଭାଗୁଛନ୍, ବାପା ଆଉ ଦାଦା ଘରେ ଥିବେ। ଆଉ ଆମେ ଶ୍ରେୟାଂଶୀ ଆଉ ତ ଭାଗିଦେଲେନ। ଆଉ ଏଖେନ୍ ଆମେ ଟାଏର୍ ଟୁଟା ଦେଇଦେମା, ବାପା ବି ସେ ବାଏର୍ ଦି ଯାଇଛନ୍, ନିହା ଆସନ୍। ତ ଟାଏର୍ ଟୁଟା ଏଖେନ୍ ଦେଇଦେମା ଆଉ ଯିମା। ଇଟା ବାହାରିଛୁଁ, ଇଟା ନାନୀ ଘର୍ ଯାଉଛୁଁ, ଗାନ୍ଧୀ ଛକ୍ ରେମଜା ଯାଉଛୁଁ ଇଟା। ତ ଚାଲ ଏଖେନ୍ ଯିମା। ଇଟା ଅଧା ଦୂର୍ ହେଇଛୁଁ ଆଉ ବାବୁକେ ଇଟା ପାଏନ୍ ପୁନା ପିଏଇ ଦେଇଛୁଁ, ପିଆଲୁଁ, ବେଲେ ଇଟା ଉତରିଛୁଁ ଆଉ ଉଠିଗଲା କିନି, ବେଲେ ପାଏନ୍ ପୁନା ଟିକେ ପିଇ ପୁଆ ଦେସୁଁ କହେଲୁଁ, ଆଉ ଇଟା ଅଟକିଛୁଁ ଦେଖ, ବେଲେ ଅଟକିଛୁଁ ମାନେ ଅଧା ଦୂରେ ଅଛୁଁ, ନିହା ପହଞ୍ଚୁ। ଆଉ ଇଟା ଦେଖ ସ୍କୁଲ ଗୁଟେ, ଇଟା କାଏଁ ସ୍କୁଲ ଏ ଗୋ? ଦେଖ ସ୍କୁଲ, ମାନେ ଟିକେ ଧୁରେ ଟିକେ ଅଛୁଁ ବୋଲେ ଟିକେ ନି ଦିଶବାର୍ ଇଟା। ରାୟବଗା ସ୍କୁଲ ଇଟା। ତ ଚାଲ ଏଖେନ୍ ଯିମା, ଗାଡ଼ି ବି ଷ୍ଟାର୍ଟ କଲେନ, ଚାଲ ଯିମା। ତ ଇଟା ଦେଖ, ଆଉ ବାବୁ ଗାଡ଼ି ଚଲୁଛେ ବୋଲେ ଇଟା ଦେଖ। ଆଉ ଇଦି ଦେଖ, ଆଗଦି ରୋଡ ବନୁଛେ ଦେଖ। ଆଉ ଇଠାନେ ଗୁଟେ କାଁ ଯାତ୍ରାଟେ ହେସି, ଦେଖ, ଇ ପର୍ବତ୍ ତଲେ ଫିର୍ ନା ଫୁଟବଲ ଖେଲ ହେସି, କାଁ ଯାତ୍ରା ହେସି ଗୋ? କାର୍ତ୍ତିକ ପୁନେଇ ଯାତ୍ରା ହେସି ଇଠାନେ। ଆଉ ଇଦି ସ୍କୁଲ ଅଛି। ଦେଇଛନ୍ ଦେଖ। ତ ଛେକି ଦେଇଛନ୍ ବେଲେ ଇଟା ତଲ୍ ଥି ଯାଉଛେ। କଲେ କଲେ ଚଲାବ, ହେଁ? ମାନେ ସେ ରାସ୍ତାଟା ରୋଡ ବନୁଛେ ନା, ବେଲେ ଛେକି ଦେଇଛନ୍ ଏଟା। ବେଲେ ଇଟା ଇଦି ଯେଇ ଲାଗୁଛେ। କଲେ କଲେ ଚଲାବ ମୁଇଁ। ମତେ ଧରିଛେ ବାବୁ। ଛେକା ହେଇଛେ ଦେଖ, ହେ ରାସ୍ତାଟା ଛେକି ଦେଇଥିଲେ, ବେଲେ ଆମେ ତଲ୍ ଦି ଆସ୍‌ଲୁ। ପେଟ୍ରୋଲଟା କି ସେଟା ଦେଖ। ଶ୍ରେୟାଂଶୀର ବାପା ତେଲ୍ ଭରୁଛନ୍, ତ ଆମେ ଇନେ ଖାଡ଼ା ହେଇଛୁଁ। ତ ବାବୁ ବି ଦେଖ ପୁରା ଶୁଇନି, ପୁରା ଶୁଇବାର ହାଇ ବି ପାରୁଛେ ଶୁଇବାର ଲାଗି। ତ ଇଟା ଆମେ ଇନେ ଅଟକିଛୁଁ, ଶ୍ରେୟାଂଶୀର ବାପା ସେ ତେଲ୍ ଭରୁଛନ୍। ଆଉ ଇଏ ଦେଖ, ପୁରା ହଇରାଣ କରିଦେଇଛେ ବାଟ ସାରା। ପୁରା ଖାଡ଼ା ହେବି କହେ, ଡେଗେ, ପୁରା ହାତ ଦୁଖେଇ ଗଲାନ ଧରି ଧରି। ଏଇଟା ଦେଖ ପେଟ୍ରୋଲ ଟାକି। ଶ୍ରେୟାଂଶୀର ବାପା ଆଦି ପଲେଇ ଆସିଲେ ଦେଖ। ପଲେଇ ଆସିଲେ ଦେଖ। ଏଖେନ୍ ଗାନ୍ଧୀ ଛକ୍, ପୁରା ଗାନ୍ଧୀ ଛକ୍ ହେ ବସ୍ ଷ୍ଟାଣ୍ଡ ନେ। ହେନେ ଅଟକିମା, କାଁ କାଣା ଘିନମା, ଖାଏମା, ଆଉ ଯିମା ଏତ୍କେ ରେମଜା ନାନୀ ଘର୍। ଆମେ ଗାନ୍ଧୀ ଛକ୍ ପହଞ୍ଚି ଗନୁ ଦେଖ। ଶ୍ରେୟାଂଶୀର ବାପା ହେଟା କଦେଲ ଘିନି ଯାଉଛନ୍ ଦେଖ। ଦେଖ। ଇଟା କଦେଲ ଘିନୁଛନ୍। ଏଇଟା ଦେଖ ଗାନ୍ଧୀ ଛକ୍। ଇ ରାସ୍ତା ଅଛେ ଯେ ହେଦି ବେଲପାହାଡ଼ ଯିସନ୍, ଆଉ ଆମେ ରେମଜା ଯିମୁ, ପୁରା ସିଧା ଯିମୁ ସେହେଦି, ହେଦି ସିଧା ଯିମୁ। ଆଉ ଇଟ୍ ସାଇଡ୍ ଦି ଝାରସୁଗୁଡ଼ା ଯିସନ୍, ଆଉ ଆମେ ଯିମୁ ଏଖେନ୍ ସିଧା, ପୁରା ଇଦି ସିଧା ଯିମୁ। ଆଉ ଆମେ ଇଦି ଆସ୍ନୁ ଇଦି। ପଲେଇ ଆସ୍ନୁ ନାନୀ ଘର୍, ଦେଖ, ପଲେଇ ଆସ୍ନୁ ଇଟା, ପଲେଇ ଆସ୍ନୁ। ଆଉ ଶ୍ରେୟାଂଶୀ ଆଇଥିଲା, ଶ୍ରେୟାଂଶୀ ଖେଲୁଥିଲା, ହେଦି ଭାଗ୍ଲା, ଦେଖଲା, କୁଦି କୁଦି ଘର୍ ଦି କହି ଯାଇଛେ। ତ ଇଟା କାଥି ଲାଗି ଆଇଛୁ ସବୁ ନେକ୍ସଟ ବ୍ଲଗ୍ରେ କହେମା। ତ ଆଜିର୍ ଭିଡିଓଟା ଏତେ ଥିଲା।